ଜୟ ଜଗନ୍ନାଥ, ଜୟ ମା ସମଲେଇ। ଆପଣମାନଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍କେ ସ୍ୱାଗତ କରୁଛେଁ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲସେ ଥିବେ, ଆମେ ବି ସଭେ ଭଲସେ ଅଛୁଁ। ଆଉ ବାବୁ ସକାଲୁ ସକାଲୁ ସ୍କୁଲ ଗଲାନ, ଆଉ ମୁଇଁ ତାହାକେ କାଣା ଦେଲି, ଆକ୍ଚୁଆଲି କାଲି ରାତି ଖମାରୀ ଆଜ୍ଞା ନାଇଁ ଖାଇନ, ବେଲେ ରୁଟି ବହୁତଟେ ଅଗଲି ଯାଇଥିଲା। ତ ତାହାକେ ରୁଟି ନେବୁ କେରେ ବାବୁ ବୋଇଲି ଯେ ହଁ ବଏଲା। ବେଲେ ତାହାକେ ସେଙ୍କିଦେଲି ଆଉ ତାର୍ ମାନେ ରୋଲ୍ ଟାଇପ୍ର ବନେଇଦେଲି ତରକାରୀକେ ମଝିରେ। ବେଲେ ବନ୍ଧାକୋବିଟା ଆନିଥିଲି କିନି ଶୁଖା କରି, ବେଲେ ରୋଲ୍ ବନେଇଦେଲାକେ ହଁ ମତେ ଏନ୍ତା ତାର୍ ଟିକେ ଫେନ୍ସି କରି ଦେଇଦେବେ ବେଲେ ସେ ତାର୍ ମାନେ ହଁ ବୋଲେ, ସେ ବାସି ହଉ ତିଆସି ହଉ ଖାଇଦେବା। ତ ନେବୁ କିରେ ବାବୁ ବୋଇଲାକେ ହଁ ବଏଲା। ବେଲେ ତାହାକେ ହେନ୍ତା ରୋଲ୍ ବନେଇଦେଲି, ତରକାରୀ ମଝିରେ ଦେଇଦେଲି, ମେୟୋନିଜ୍ ଟିକେ ଦେଇଦେଲି, ପିଆଜ କାଟିଦେଲି ଆଉ ହେନ୍ତା ରୋଲ୍ ବନେଇକରି ତାହାକେ ଦେଇଦେଲି। ଆଉ ସେ ଗଲା ଯେନ୍ତା ଟିକେ ମୁଇଁ ଇଆଡ଼େ ସିଆଡ଼େ ହେଲି ଆରୁ ତାପରେ ମୋର୍ ରନ୍ଧାବଢ଼ା ବସାଲି। ତ ମୋର୍ ଭାତ୍ ହେଲା, ଦାଏଲ୍ ହେଲା, ଆଉ ଚାଲୁନ୍ କାଣା କାଣା କରିଛେଁ ଦେଖିଦେମି। ଆଜ୍ଞା ଇଟା ଆନିକି ଏଇଛନ୍ ଯେ ଇଟା ଝୁରମୁରେ ଗଲାନ। ଖରାରେ ରଖିଦେଲେ ବଢ଼ିଆ ହେଇଯିବା ବେଲି, ହେଁ? ଖରାରେ ରଖିଲା ପରେ ଝୁରମୁରେ ନିଯାଏ। ଦେଖୁନ୍ ତ କେନ୍ତା ଝୁରମୁରେ ଗଲା ଯେ, ହେଁ? ଇଟା ପରେ ଖରାରେ ରଖିଲେ ଏନ୍ତା ତାର୍ ମାନେ ପତର୍ ଇଟା ହେଇଯିବା। ବାସି ରହେଲେ ହିଟ୍ସି, ତାହା ବୋଲି ଏନ୍ତା ଖରାରେ ରହେଲେ ବି ହିଟ୍ବା, ଝୁରମୁରେ ନିଯାଏ। ଏନେ ଇଟା ମୁଇଁ ବସେଇଛେଁ ମୂଲା ଶାଗ। ଲାଗି ତଲି ଲାଗି ଆଲାନ। ଆଉ ଏନେ ମୁଇଁ ଇଟା କଙ୍କରୋକେ ଛାନି ଦଉଛେଁ। ଟିକେ ଚାରିଟା ଅଧିକା ହେଇଗଲା ବେଲେ ଦେଇଦେଇଛେଁ ଯେ ଟିକେ କେନ୍ତା ହେଇଗଲା ଦେଖୁନ୍। ଉପରେ ସାଇଲି, ଡାଲି ରାନ୍ଧି ଦେଇଛେଁ କିନ୍ତୁ ନି ପରଝିବା। ଆମର୍ ଶାଗ୍ ବି ଅଲମୋଷ୍ଟ ଡନ୍ ହେଲା। ବନ୍ଦ କରିଦଉଁ, ହେଇଯିବା। ସରି, ମୁନଗା ଶାଗ୍ ଆନଲେ, ଆଉ ଏଇଟା ଏନ୍ତାରେ ପକେଇ ଦେଇଛେଁ, ଝୁରମୁରେଇ ଯାଇଛେ। ଆଉ ନିଜେ ଯେ ସେଠାନେ ଯାଇକରି ଠିଆ ଉଠିଛନ୍ ଦେଖୁନ୍। ମିସ୍ତ୍ରୀ ଗୁଟେ ନ ଆଇଛନ୍, ଲେବର ଯୁଡ଼େ ଆଇଛନ୍, ଆରୁ ସେ ଝରକା କାମ ହଉଛେ ଟିକେ, ତ ସେନେ ବତା ବୁତି ତାକର୍ ଚାଲିଛେ। ସବୁ ହେଇସାରଲାନ, ଭାତ୍, ଦାଏଲ୍, ଦାଏଲ୍ ନି ପଡ଼ିବାର୍ ତେଲ୍, ଶାଗ୍ ବି ହେଲାନ, ଆଉ ଚିପ୍ସ ବି ଛାନି ସାରିଲିନ। ତ ଇହାଦେ ମୁନଗା ଶାଗ୍ ବାଛମି ଆଉ ବ୍ରଶ୍ ଟିକେ କରିଦେଇଛେଁ। ମତେ ପୁରା ଗୋଡ଼ ହାତ ଥର୍ଲା ଥର୍ଲା ଲାଗଲାନ, କାଁ ହେଲେ କି ପାଏନ୍ ଟିକେ ବି ପିଇ ନି ହେବାର୍। ତ ଆଗ ପାଏନ୍ ପିଇଦେସି। ଝାଲ୍ ଦେଖୁଛନ୍ କି ପୁରା ଇଆଡ଼େ ରହିଗଲେ ନିକି ରନ୍ଧାବଢ଼ା ପୁରା ଝାଲ୍ରେ ଝାଲ୍ରେ ଗାଧି ଯିବେ ଖାଲି। ହେଥିର୍ ଲାଗି ଆକ୍ଚୁଆଲି ଜହ ଦୁର୍ବଳ ଦୁର୍ବଳ ଲାଗ୍ସି। ବ୍ରଶ୍ ଟିକେ କରିଦେଲି, ମୁହଁ ମୁହାଁ ଟିକେ ଧୁଇଦେଲାକେ ଟିକେ ଭଲ୍ ଲାଗଲା। ଗରମର ଲାଗି ନାହେଲେ ବାର ବାଜି ଯାଉଛି। ପଡ଼ିଯାଇଛେ ହୋ ବେଲି ନା ସେ ବେଲି। କାଁ ହେଇଛେ? କିଛି ନାଇଁ ହେଇ କେଁ ସେ। ଇଏ ଆସିକି ଆମ୍ ତୁଲିଛେ କେଁ ସେ, କାଁ ହେଲା କି ଆମ୍ ଗୁଟେ ଇଟାନେ ପଡ଼ିଛେ ମାୟା, ହେନେ ପଡ଼ିଛେ ମାୟା ଲାଗି ଛୁଆମାନେ ଡେଗି ଡେଗି କରି ତ ନାଇଁ, ଆମେ ନାଇଁ ଖାଇଛେ, ଡେଗି କରି ପଲେଇ ଆଇଛେ, ନାହେଲେ ସହଜେ ସାହସ୍ ନାଇଁ କରିପାର। ବଇନେ ହେତେଟେ ମାୟା ଥିଲା, ଉଠେ ନି ଦିଶବା। ତ ଇଟା ଛୁଆମାନଙ୍କର କାମ୍ ହେଇଥିବା, ଆମେ ନି ଖାଇ ବେଲକି ମାନେ କିଏ କିଏ ଆଇଥିବେ ଆଉ ନେଇଥିବେ। କାଣା କରିପାରମା? ମାୟା। ତ ମୁଇଁ କାହିଁ ଯାଇଥିଲି ଆର୍ କାଣା କରୁଛେଁ ଦେଖୁନ୍। ମିର୍ସିଙ୍ଗା ପତର୍ ତୁଲି ଯାଇଥିଲି, ଏଇଠାନ୍କେ ଆଇଛେଁ ମାୟା ଗଛ୍ ତଲ୍କେ। ଘରର୍ ଯେନ୍ ଝରକା ହଉଛେ, ସେ ଝରକାର୍ ଲାଗି ତାର୍ ମାନେ ଘଣ୍ଟେ ହେଲାନ କାମ୍ କରୁଛନ୍ କୁଲି ମିସ୍ତ୍ରୀ ଆର୍ ଖମାରୀ ଆଜ୍ଞା। ଆଉ ମୁଇଁ ଏଠାନେ ଯେ ମୁନଗା ଶାଗ୍ ବାଛୁଛେଁ। ଆଜି ଭାବୁଛେଁ ମୁନଗା ଶାଗ୍ର ଗୁଟେ ନୂଆ ଡିଶ୍ଟେ ବନାମା। ଭଲ୍ ଲାଗ୍ବା କି ନି ଲାଗେ କିଜାନେ। ଯେ ଖାଇବାର୍ ଅଛେ ଖାଇବା, ନି ଖାଇଲେ ମୁଇଁ ଏକଲା ଖାଇବି। ହେନ୍ତା ନାଇଁ ସେ ଯେ, ବେଲେ, ଭଲ୍ ଲାଗୁଛେ କି ନି ଲାଗୁଛେ ବେଲେ, ରାନ୍ଧି ଦେଖ୍ମି, ଭଲ୍ ଲାଗ୍ବା ବେଲେ। ଆମର୍ ଘରେ କିଏ ନାଇଁ ଖାଇଛନ୍ କିନି, ମୁଇଁ ବି ଶୁନି, ଥରେ ଅଧେ କରିଛେଁ ଲେଖେନ୍ ଲାଗୁଛେ ବି ଆଗେ, ଆର୍ ନି ଲାଗ୍ବାର୍ ବି ଲେଖେନ୍ ଲାଗୁଛେ। ତ କାଣା ଯେ କିଜାନେ ମସଲା ତ ଆଜି ଯାଉଛେଁ କର୍ମି ସେନ୍ତା। ଯଦି ଭକ୍ତି ଯଦି ନି ଖାଇବେ ବେଲେ ବାବୁ ମୁଇଁ ଆରୁ ମୋର୍ ଶାଶୁ ଖାଇବାଟା ତ ରେଡ଼ି ଅଛେ ପୁରା। ଦୁଇ ବାପ ଯଦି ଖାଇଲେ ଖାଉନ୍, ନାହେଲେ ନି। ଆଉ କାଁ ବଲବେ କହୁନ୍? ଯାହାକେ ଯଦି ନି ରୁଚିଲା ବେଲେ ଖାଇଲେ ଖାଉନ୍, ନାହେଲେ ନାଇଁ ନି ବଲବେ କେଁ ହେଲେ। ତ କିଆନେ କେନ୍ତା ଲାଗ୍ବା ଯେ କହି ନି ପାରେ। ତ ମୁଇଁ ଆପଣମାନଙ୍କୁ ଦେଖାମି କାଣା ଆକ୍ଚୁଆଲି କରମି ଯେ। ତ ଆଉ ଇଟା ବାଛି ଦେସି। ତ ମୁଇଁ ଯେନ୍ତାରେ ବାଛୁଛେଁ ଯେ ପୁରା କଦରେଇ କଦରେଇ ସବୁ ଝୁରମୁରେଇ ଯାଇଛେ ଶାଗ୍। ଇଟା ଦେଖୁନ୍, କେନ୍ତାରେ ମୁଇଁ ବାଛିଛେଁ ଯେ ଗୁଟେ ଗୁଟେ ପତର୍ କରି। ନୂଆ କରି ରାନ୍ଧମି, ଟିକେ ଖାଇବ କି ନି ଖାଅ? କାଣା ନୂଆ କରି? ଏଇଟା। କାଣା ରାନ୍ଧବ? କଡି ଆଲୁ ଉଇଲ୍ ଦେଇକରି ରାନ୍ଧମି। ମୁନଗା ଶାଗ୍। ଭଲ୍ ଲାଗଲା, ଗୋ ବି ଖାଏ। ଛି, ଛି, ଏତେ କେନ୍ତା କଥା କହୁଛନ୍, ଛି। ଭଲ୍ ନି ଲାଗ୍ଲା ବେଲେ ନାଇଁ, ଅମୃତ ଦେଲେ ବି ନାଇଁ। ଅମୃତ ତମକୁ କିଏ ଦେବା ଯେ, କେନୁ ପାଇବ ଯେ ଅମୃତ ଦେବା? ମୁଗ୍ ଟିକେ ପକେଇ ଦେଇଥିବୁ, ମୁଗ୍ ଦାଲ୍ ବତୁରେଇଛୁ? ନାଇଁ। ମୁଗ୍ ଟିକେ ପକେଇ ଦେଇଥିବୁ ବୋଲେ ବଢ଼ିଆ ଲାଗ୍ସି। ଆଜ୍ ଠାନୁ କାଣା ରାନ୍ଧବା ଯେ କାଲି ତକ୍ ଜଣା ନି ନ। ଓହୋ, କାଲି କାଣା ରାନ୍ଧମି ଯେ ଆଜି ମୁଇଁ ଡିସାଇଡ୍ କରମି। ବାସ୍। ବାପରେ, କା କନାକେ ମୁନଗା ଶାଗ୍, ତୁମେ କାଲି ନି କହିଥିତ ମୁନଗା ଶାଗ୍ ତୁନମି ବୋଲିକରି? ଆଜ୍ ଠାନୁ ଭାବିଥିସୁଁ ନା। କାଲି ସକାଲ ପାଇଲେ। ଆଉ ହଁ, ତୁମେ ହେନ୍ତା କଥା ମାନେ ଭାବୁଛ। ମେଲା କରୁଛୁ, ମାଛି ଭିତରେ ଭନ୍ ଭନ୍ ହେଉଛନ୍ ଯେ। ରାନ୍ଧଲୁ ତ, ଖାପି ଦେ। ତେର ମୁଇଁ ତ କିଛି ନାଇଁ କରି ଗୋ, ଶାଗ୍ ଭାତ୍ ଟିକେ ଖାଇଲି ଆର୍ ହଗା କେନ୍ତା କରି ତମକୁ ହେଇଗଲା ବାବୁ। ଡାଇରିଆ ସୂଚକ ଏଇଟା। ସବୁକେ ମେଲା କରିଛେ। କାଁ ମେଲା କରିଛେ ମୁଇଁ? ଦାଏଲ୍ ମେଲା କରିଛୁ, ଦାଏଲ୍ ମେଲା କରିଛୁ, ଭଜା ବି ମେଲା କରିଛୁ। ଇନ ବଇଛେଁ ଯେ ମୁଇଁ ବଲବୁ। କହେଲା। ଇନ ବଇଛେଁ ଯେ। ତୁଇ ଦେଖବାର୍ ମୁଇଁ ବଇଛେଁ ବୋଲିକରି। ଲାଭ କାଣା? ସବୁଥି ମାଛି ବସୁଛେ। ତୁମେ କାଲିକା ଇଟା ଡିସାଇଡ୍ କରିଥିଲ ନା ମୁନଗା ଶାଗ୍ ତୁନମି ବୋଲିକରି? ମୁଁ 3 ଦିନ ହେଲା। 3 ଦିନ ହେଲାନ ନି, ଆଜି କାଲିକା ଡିସାଇଡ୍ କରିଥିଲ କେଁ? ହଁ, ହଁ, ହଁ। ପାଗଲ ମା, ତମେ ମୂଲା ଶାଗ୍ କାଲି ଖାଇଥିବ ବୋଲୁଥିଲି। କିଏ ଏଇ ମୂଲା ଶାଗ୍ ତ ରଖିଛି, ବାକି ଆର। ପଖାଲ ବୋଲି ମତେ ରାନ୍ଧବାର୍ ଲାଗି ମନ୍ ନି ଲାଗଲା ନା, ନି ରାନ୍ଧଲି ନା। ଗୁଟେ ଖାପି ରଖିଛେଁ, ଦେଖ, ସବୁ ମେଲା ହେଇଯିବ, ଭାତ, ଦାଏଲ୍। କରମି ବେଲି, ଦେଖାମି ବେଲି ଆର୍ ଦେଖେଇ ନି ପାରଲି। ତ ମୁଇଁ ଏଥିରେ ଗୁଟେ ଆଲୁ, ଗୁଟେ ପିଆଜ ଦେଇଛେଁ, ଆରୁ ସୁର୍ଷୋ ଦେଇକରି ଆଗ ଭାଜସିଁ ତାକେ। ହେବା। ତ ଏଟାକେ ଆଗ ଟିକେ ଭାଜି ନେମା। କଡିକେ ଧୁଇଦେଲି, ଆଉ ଏଇଟା ପକଉଛେଁ। ଏଥିରେ ଏଇଟା ଧୁଇଥିଲି କଡି। ତାପରେ ଟିକେ ଭାଜି ନେମା। ଆକ୍ଚୁଆଲି ଖାଲି ଆଲୁ ଆଉ କଡିକେ ଭାଜିଲେ ବି ବହୁତ ଭଲ୍ ଲାଗ୍ସି, ଆଲୁ, କଡି ଆଉ ଉଇଲ୍ କରି ମିଶେଇ କରି। ତ ମୁଇଁ ଭାଜସିଁ କେତେବେଲେ କେନ୍ତା କମାଇ କି ଯଦି ଇଚ୍ଛା ଲାଗ୍ବା ବେଲେ ଖାଏସୁଁ। ଆରୁ ହେନ୍ତାରେ ବି ଭାଜସିଁ, ଆର୍ ତାୱାରେ ବି ଭାଜିଲେ ନି କେଁ ଝାଲ୍ ମତେ ବି ଦଉଛି। ଆକ୍ଚୁଆଲି ତାୱାରେ ବି ଭାଜିଲେ, ପିଠଉ ଟିକେ ଦେବେ ଆଉ କଡି ଆରୁ ଆଲୁ ଉଇଲ୍ ମିଶେଇ କରି ଯଦି ତାୱାରେ ଏନ୍ତା ଚକା କରି କରି ଭାଜିବେ ବେଲେ ବହୁତ ଟେଷ୍ଟି ଲାଗ୍ସି। ମୁଇଁ ତ ଭୁଜାରେ ବି ଖାଇଦେସି। ଆଉ କଡି ଭଜା ବି ଏନ୍ତା କରିକରି ମୁଇଁ ଭୁଜାରେ ଖାଏସି। ମତେ ଯେନ୍ ଦିନ ଯଦି ମନ୍ ଲାଗ୍ବା ଭୁଜା ଖାଏବାର୍ ଲାଗି, ମୁଇଁ ଭୁଜା ତ ପ୍ରାୟ ନାଇଁ ଖାଏ, ବହୁତ କମ୍ ଖାଏସି। ବେଲେ ଡେଲି, ଜଣେ ଜଣେ ନି ଖାଏସନ୍ କେନ୍ ଡେଲି, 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 ତାଙ୍କର୍ ତାର୍ ମାନେ ଭୁଜା ନି ହେଲେ ନି ଚଲନ୍, ହେନ୍ତା ଟାଇପ୍ର। କି ତାର୍ ମାନେ 2 ଦିନେ 3 ଦିନେ ଘାଏ ଲେଖାନ୍ ଭୁଜା ଖାଏସନ୍। ମତେ ହେନ୍ତା ଟୋଟାଲି ଭଲ୍ ନାଇଁ ଲାଗେ ଭୁଜା ଖାଏବାର୍ ଲାଗି। ତ ଭୁଜା ଖାଏସି ମୁଇଁ, ନି ଖାଏଁ ବୋଲିକି ମାନେ ନାଇନ, ଭୁଜା ଖାଏସି, କିନ୍ତୁ କାଣା କି କେତେ ଦିନେ ଘାଏ ଖାଏସି। 15 ଦିନେ, ମାସେ, ଦିନେ ଥରେ ଥରେ ତ ମାସେ ପରେ ବି ଖାଏସି ଭୁଜା। ତାର୍ ମାନେ ହେନ୍ତା ନି ଖାଏ। ଆଗରୁ ତ ଟୋଟାଲି ନି ଖାଉଥାଇ, ଟୋଟାଲି, ଟୋଟାଲି ନାଇଁ। ରୁଟି ତରକାରୀ ସାଙ୍ଗେ ଖାଏମି ତ ଖାଏମି, ନା ହେଲେ ବାକି କେନ୍ଥିରେ ନି ଖାଏ। ତ ଶାଗ୍ ଇଟା କରବେ ସିନା ଏନ୍ତା ହେସି, ଦେଖୁନ୍ ଇଟା। ମତେ ଏନ୍ତା ହେଲେ ଟିକେ ଭଲ୍ ନି ଲାଗେ, ଲଟକା ଲଟକା ଲେଖାନ୍ ଲାଗୁଥିସି। ଏନ୍ତା ହେଇଗଲାନ, ଆଉ ଟିକେ ଲାଲ୍ ହେବା ତା। ସେଟା ମତେ ମୁଗ୍ ଦାଲ୍ ଟିକେ ବି ପକାବୁ ବୋଲୁଥିଲେ, କିନ୍ତୁ ମୁଗ୍ ଦାଲ୍ ତ ବୁତରେନି, ଆଲୁ ହେଥିର ଲାଗି କହୁଥିଲେ। ତ ଆଗରୁ କିଏ ଡିସାଇଡ୍, ମୁଇଁ ତ ଜାନିନି, ତାର୍ ମାନେ ମୁନଗା ଶାଗ୍ ତୁଲବେ କି ଇଟା କରବେ ବୋଲିକିରି। ତ ନାଇଁ ଏଟା କରି। ଇହାଦେନି କଲେ ବି ହେଇଯାତା ଯେ, ଗରମ କରବାର୍ ଲାଗି ପଡ଼ବା। ନି ଦନୁ, ଆଉ ଦିନେ କରମି ହେନ୍ତା, ମୁଗ୍ ଦାଲ୍, ଆଲୁ, କଡି ଦେଇକରି ଆଉ ଦିନେ କରମି। ଆଉ ଦିନେ ଯଦି କେବେ କହେବେ ଆଗରୁ ବେଲେ, ଆରୁ ନି କହେବେ, ସାଙ୍ଗେ ସାଙ୍ଗେ ମୁନଗା ଶାଗ୍ ତୁଲି ପକାବେ ଆର୍ ବୋଲବେ କି ମୁଗ୍ ଦାଲ୍ ନି ଦେଇଥି ତ, ମୁଗ୍ ଦାଲ୍ ସାଙ୍ଗେ ସାଙ୍ଗେ ତାର୍ ମାନେ ଦେଇ ହେଇଯିବା, ହେନ୍ତା କରସୁଁ। ଆମେ ହେନ୍ତା ବି ମାର୍ ଲାଗ୍ସୁଁ। ପୁରା ଲାଲ୍ ହେଇଗଲା। ଏତ୍କିରି ଏକ୍ଚୁଆଲି ରଖ୍ଲେ ଭଲ୍ ଲାଗ୍ବା, ଟିକେ ଯଦି ଲାଲ୍ କରିଦେମା ବେଲେ ଭଜା ଲେଖାନ୍ ଲାଗ୍ବା, ସୁଖା ସୁଖା ଲାଗ୍ବା ଟିକେ। ତ ଏତ୍କିରି ଥାଉ, ଆଉ ଟିକେ ହେଲେ ହଉ। ଇହାଦେନି ଆମେ ଏଟାକେ ଧୁଇ ଧାଇକରି ବାକି ଯେନ୍ ଥିଲା ସବୁ ଶାଗ୍ ପକେଇ ଦେଇକରି ଘାଣ୍ଟିବା, ଲୁଣ ଟିକେ ଦେବା। ଏଇଟାକୁ ଢାଙ୍କି ଦେବା। ମୁନଗା ଶାଗ୍ ହେବାର୍ ଲାଗି 5-10 ମିନିଟ୍ ଲାଗ୍ବା, ତ ସେ 5-10 ମିନିଟ୍ ଭିତରେ ଭିତରେ ମଝିରେ ଘାଣ୍ଟି ଘାଣ୍ଟି ଦଉଥିମା। ଏଥିରେ ବରି ବି ଦେଲେ ହେବା, ମୁଗ୍ ଦାଲ୍ ବି ଦେଲେ ହେବା। ତ ମୁଗ୍ ଦାଲ୍ ବୁତରେଇ ଥିଲେ ବଢ଼ିଆ ହେଇଥିତା। ତ ବୁତରାବାର୍ ଲାଗି ବି 2 ଘଣ୍ଟା ସମୟ ଲାଗିବ। 2 ଘଣ୍ଟା ହେଲା ପରେ ମୁଇଁ ଇହାଦିନେ ଆକ୍ଚୁଆଲି ହେଟା ନୂଆ ହିସାବେ ଟିକେ କରମି ବୋଲିକିରି ଭାବଲି। ଆଉ ଖମାରି ଆଜ୍ଞାକେ କହିଲି, ଆଗରୁ ଯଦି ମୁଇଁ କହିଥିତି, ଆଗରୁ ଯଦି ଭାବିଥିତି ବେଲେ ଆକ୍ଚୁଆଲି ତାର୍ ମାନେ ମୁଗ୍ ବୁତରି ବି ଯାଇଥିତା। କାଣା ହେଲା କି, ମୁଇଁ ଆକ୍ଚୁଆଲି ହେତେ ରାନ୍ଧମି ବୋଲିକି ଡିସାଇଡ଼୍ କରିଥିଲି। ଖମାରି ଆଜ୍ଞା ଏଇଟା ତୁଲି ଆନିଦେଲେ ନ, ତୁଲି ଆନିଦେଲେ ନ ବୋଲେ ରାନ୍ଧବାଟା ରାନ୍ଧମି ବୋଲିକି, ଯଦି ଟାଇମ୍ ହେବା ବେଲେ ରାନ୍ଧମି। ବେଲେ ଖମାରି ଆଜ୍ଞା ଯଦି ଜଲ୍ଦି ବାହାରି କରି ଯିବେ ବେଲେ ତ ଟାଇମ୍ ନି ହେଇଥିତା। ବେଲେ ସେ ସେଥିରେ ମାତିଛନ୍ ସେନର୍ କାମରେ, ହେଥିର୍ ଲାଗି ଲେଟ୍ ହେଲା ବେଲେ ମୁଇଁ ହେନ୍ତା ଭେରାଇଟି କରି ରାନ୍ଧଲି, ନାହେଲେ ନି ରାନ୍ଧିଥିତି। ମୁନଗା ଶାଗ୍ ବି ସେ ହେନ୍ତା ହେନ୍ତା ଖଟି ଖୁଟା ଦେଇଥିତି, ତେଲ୍ ସୁର୍ଷୋ ମିର୍ଚା ଦେଇକିରି ହେନ୍ତା ଯେନ୍ତା ରାନ୍ଧସନ୍ ସବୁଦିନ ହେନ୍ତା ରାନ୍ଧିଛି। କିନ୍ତୁ ଲେଟ୍ କଲେ ବୋଲିକି ମୁଇଁ ଏନ୍ତା ରାନ୍ଧୁଛେଁ। ଆରୁ ଏଥିରେ ଟାଇମ୍ ନି ଲାଗେ, କିନ୍ତୁ ଇ ମୁନଗା ଶାଗ୍ ବାଛବାର୍ଟା ଟାଇମ୍ ଲାଗ୍ସି। ହେଥିର୍ ଲାଗି ମତେ ବିରିତା ଲାଗେ, ଏଇଟା ବାଛବେ, ଫେର୍ ଏଇଟା କରବେ ବୋଲିକି। ହେତେବେଲେ ଯଦି ଖମାରି ଆଜ୍ଞା ବାହାରି କରି ଯାଇଥିତେ, ହେ ବହୁତ ବେଲେ ହେଇଯାଇଥିନ ତାମାନେ। ମୁଇଁ ଯେ ଆପଣଙ୍କୁ କହିଲି ଯେ ହେତେବେଲେ କରିଯାଇଥିତିନ ସେ, କିନ୍ତୁ ସେଆଡ଼େ ଲାଗିଛନ୍, ସେଆଡ଼େ କାମରେ ଲାଗିଛନ୍ ବେଲେ ଟିକେ ଲେଟ୍ ହେଲା ତାଙ୍କର୍। ତ ମୋର୍ ଇଆଡ଼େ ଅଲଗା ଆଇଟମ୍ଟେ ହେଇଗଲା, ଡିଶ୍ ଚେଞ୍ଜ ହେଇଗଲା। ଆପଣମାନଙ୍କର୍ ଘରମାନଙ୍କୁ କେବେ ଏନ୍ତା ହେସି କେଁ, ଯେ ଗୁଟେ ଜିନିଷ୍ ଭାବୁଥିବେ କର୍ମି କର୍ମି ବୋଲିକିରି, ଆର୍ ତାର୍ମାନେ ସେ ବଡ଼ି ତାର୍ମାନେ ପ୍ଲାନ୍ ଚେଞ୍ଜ କରି ନାଇଁ, ସେଇଥିର ତାର୍ମାନେ ଅଲଗା ଆଇଟମ୍ ତାର୍ମାନେ କର୍ମି ବୋଲିକି ଆପଣମାନଙ୍କର୍ ଘରେ ହେସି କି ଆଗରୁ ଭାବିଥିସନ୍? ଖମାରି ଆଜ୍ଞା ଦେଖିଲେ ତ ହେନ୍ତା ଲାଗ୍ସନ୍ ବସନ୍। ସେ ମଜାକ୍ ନାଇଁସେ କି ଆମର୍ ଝଗଡ଼ା ନାଇଁସେ କି ଖେଚଡ଼୍ ନାଇଁସେ, ସେଟା ତାର୍ମାନେ କଥା କଥାରେ ବାଙ୍କଡ଼ି ଟାଙ୍କଡ଼ି ଟାଙ୍କଡ଼ି ହେଇକରି ତାର୍ମାନେ ଫୁଲେଇ ଯାଏସି ଯେ ସେଥି ଭିତରେ ଯେ କେନ୍ କଥା ପଦରେ ରାଗ୍ ହେବା ବେଲେ 2-3 ଦିନ ମୁହଁ ଫୁଲାବା। ଆରୁ ନାଇଁ ହେଲେ ନାଇଁ, ଆଗରୁ ବହୁତ ହଉଥିଲା, ଇହାଦିନି କିନ୍ତୁ ବହୁତ କମି ଯାଇଛେ। ତ ଏନ୍ତା ଖିଚିରି ପିଚିରି ଚାଲୁଥାଉ, ଡେଲି ଲାଗୁଥାଉ, ଆର୍ ଡେଲି ଚାଲୁଥାଉ। ଏନ୍ତା ଜିନ୍ଦଗି କେତେବେଲେ ସରିଯିବା ଯେ ଜଣା ବି ନାଇଁ ପଡ଼େ। ହେନ୍ତା ତ ସରିଗଲାନ ଅଧାତିଆ। ଆର୍ କେତେ ବରଷ? ଆର୍ ହଁ, ଆର୍ 10-12 ବରଷ ହେଲା ଫେର୍ ସିଲଭର ଜୁବଲି ମନାମୁ ଆମେ।